ବହୁତ ପ୍ରେସର ଲଗାଉଛନ୍, ଯେନ୍ଟା କି ଝାଡ଼ା ଗଲେ ଲଗାସନ୍। ଏ, ନେହଲା କଥା ମାନେ କହୁଛେ। ଏନ୍ତା କଥା ଏ, ଗାଇସ୍, ତମେ ମାନେ ଝାଡ଼ା ନି ଯାଅ, ସତ୍ କହ ତ। ବାବା, ବାବା, ବାବା। କଂଗ୍ରାଚୁଲେସନ୍। ବାହ। 100 କରୋଡ଼। କାଣା ପ୍ରୋବ୍ଲେମ୍ ହେଲା ଭାଇ, କାଣା ପ୍ରୋବ୍ଲେମ୍ ହେଲା ହେଠି ବୋଲେ ଯେ? ତ ହ୍ୟାଲୋ ଗାଇସ୍, ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ ଜଣାଉଛି ମୁଇଁ ମୋର୍ ନ୍ୟୁ ସମ୍ବଲପୁରୀ ଭ୍ଲଗ୍‌ରେ। ତ ଗାଇସ୍, ମୁଇଁ ସକାଲୁ ସକାଲୁ ଆସି अच्छा, हमको सिखा रिया है? ଆମର୍ ଗାଁ ଡ୍ୟାମ୍‌କେ, ଯେନ୍ଟା କି ଟଏଲେଟ୍ କାଜେ ଆମେ ଆଏସୁଁ, ତ ଜଗିଂ କାଜେ, ଏକ୍ସରସାଇଜ୍ କାଜେ ଆଏସୁଁ। ତ ଆସିଛେଁ, ଦାଦାମାନଙ୍କର୍ ସାଙ୍ଗେ ଆସିଥିଲି, ସେମାନେ ସିଆଡ଼େ ଟଏଲେଟ୍ ଯାଇଛନ୍, ବହୁତ ସିରିୟସଲି ଲାଗଲା ନା ବୋଇଲେ, ଆଉ ସିଆଡ଼େ ଭାଗଲେ, ମୁଇଁ ଆଗକେ ଆସିଛେଁ। ମତେ ଆଗକେ ଭଲ୍ ଲାଗଲା, ମାନେ ସିଆଡ଼େ ସଫା ସୁତରା ଅଛେ ଟିକେ ଭଲସେ ବୋଇଲେ ଇଆଡ଼େ ଆସିଛେଁ। ଜାଦା ଡିପ୍ କଥା କହିଦେନି, ତ ଇଆଡ଼େ ଆଗକେ ଆସିଛେଁ। ଆଉ ଏଇଟା ଯେନ୍ତା ଦେଖିପାରୁଛ, मैं क्या करूं फिर, जॉब छोड़ दूं? ଆମର୍ ଗାଁ ଡ୍ୟାମ୍ ହେ, କହବାକେ ଗଲେ ଦଲ୍ଲିମୁଡ଼ା ଡ୍ୟାମ୍ ବୋଲ୍ ଦେସନ୍, ଫିର୍ ବି ହଁ, ଛାଡ଼ ସେ କଥା। ତ ଗାଇସ୍, ଏନ ଏକ୍ସରସାଇଜ୍ କରବାକେ ଆସିଛୁ, ସବୁ ଦେଖାମି ଆପଣମାନଙ୍କୁ ଆଗକେ, ତ ଭିଡ଼ିଓରେ ଲାଗି ରହବେ। କହବାକେ ଗଲେ ସକାଲୁ ସକାଲୁ ନା ମୁଡ୍ ଫୁଲି ଯାଇଥିସି, କାଏଁ ନା ଶୁଇଥିସି ତ ଆଁଖ୍ ମାନକର୍ ଯେନ୍ ଫୁଲା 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 ପଡ଼ି ଯାଇଥିସି। ତ ଗଜବ ଦିଶୁଥିସି ଲୁକ୍‌ଟା। ତ ଗାଇସ୍, ମୁଇଁ ଟଏଲେଟ୍ କାଜେ ଗୁଟେ ଆଡ଼େ ଭାଗି ଆସି, ମାନେ ଗନି ତ ଏମାନେ କିନି ମାଛ୍ କ୍ୱାର୍ଟରକେ ପଲେଇ ଆସିଛନ୍ ଏକ୍ସରସାଇଜ୍ କରବାକେ, ମତେ ନି ଦେବି ନା। ତ ଦେଖାମି ତାହେଲେ ଆପଣମାନଙ୍କୁ ଇ ଛେଲେ, ମାନେ ସରି, ଏମାନେ କାଣା କରୁଛନ୍ ଦାଦାମାନେ। ଉଜା ଉଜି କରୁଛନ୍, ତାକେ ଲୋକମାନେ ଭୁଜି ଭାତି କରି କରି ଚାହାକେ ବହୁତ କେଚକେଚା କରିଦେସନ୍। ଆର୍ କାଲି ହେନ୍ତା ବି ତ ଦେବତା ପୂଜା ଥିଲା, ତ ଲୋକମାନେ ପାର୍ଟି ଫାର୍ଟି ବି କରିଥିବେ। ତ ଚାଲୁନ୍, ଆପଣମାନଙ୍କୁ ଦେଖଉଛେ। କାଲି ହେନ୍ତା ବି ଇଆଡ଼ୁ ବହୁତେ ଗାଡ଼ି ମଟର ଗଲା। ତ, ଓ। ଶଲେ ପଶୁ ଭଲିଆ ହରକତ କରୁଛନ୍ ଗାଇସ୍, ଦେଖି ପାରୁଥିବେ। ଶଲା ଖେଇଛନ୍ ଇନ ଏତେ ଅସ୍କଟିଆ କରିଛନ୍ ନି କହନା, ମୁଇଁ ଟିକେ ପଛେ ଆସ୍‌ନି। ଇନ ହେଲା ଆମେ ଡେଲି ଆଏସୁଁ ଆର୍ ଏକ୍ସରସାଇଜ୍ କରସୁଁ। ଇଟା ମଦୁଆ ଖଞ୍ଜା ମାନେ ଆସିଛନ୍, ଖାଇଛନ୍ ଆରୁ ପକେଇ ଦେଇଛନ୍ ସେ ସାଙ୍ଗେ। ଶଲେ ଏତେ ଅସ୍କଟିଆ। ଆମେ ଉଜେଇଛୁଁ ଏଟା, ମୁଇଁ ଉଜେଇଛେଁ। ଖଲି ଦନା ଇଏ ଦାଦା ଉଜେଇଛନ୍। ଶଲେ ଏତେ ଅସ୍କଟିଆ। ଘରେ କେବେ ମୁଇଁ ନି ଉଜାବାର୍ ତେଲ୍। ସରି, ସରି, ଭୁଲ୍ ହେଇଗଲା, ଦାଦା ନି ଉଜାବାର୍ ତେଲ୍, ଇଟା ଖାଲି। ଘରେ ନି ଉଜାବାର୍ ଭକୁଆ, ଇନ ଉଜାବାର୍ ପଡୁଛେ ବୋଲେ ବାପ୍। ହଁ, ସରି, ସରି, ଦାଦା ଉଜେଇଛନ୍ ନା, ଲେକିନ୍ ଘରେ ନି ଉଜାବାର୍ ପଡେ। ମୁଇଁ ଭୁଲି ଯାଉଛେ, ଦାଦା ଏକା ଉଜେଇଛନ୍ ନା, ହଁ? ତୁଇ ତ ଗୁନ୍ଦଲେ ଦଉଛୁ ମୋର୍ କଥାକେ। ହେ ସିନ୍ ବାଇ ମିଷ୍ଟେକ୍ ହେଇଯାଏସି କଥା। ତ ଏନ୍ତା କରି ଅସ୍କଟିଆ କରିଛନ୍, ଦେଖି ପାରୁଥିବେ ଏଇଟା ସବୁ ଆମର ଏକ୍ସରସାଇଜ୍ କରବାର୍ ଜାଗା ଥି। କାଲକେ ରଙ୍ଗ ଆନବୁ। ହଁ। ହେନ ଲେଖିଦେବୁ। ରଙ୍ଗ ଆନିକରି ମୁଇଁ ହେନ ଲେଖିଦେମି ବଡ଼ ବଡ଼ ଅକ୍ଷରରେ। ଯେ ଖେଇକରି ପକାବା ଇନ, ଟିକେ ସଫା କରିଦେ ଆଜ୍ଞା ମାନେ ବୋଲବୁ। ହଏ, ଟିକେ ବହୁତ ଅନ୍ୟାୟ ହେଇଯାଉଛେ। ଶଲେ ବୁଲି ଆସବାର ଚକ୍କରରେ ଟୁରିଷ୍ଟ ମାନେ ଏକା ଏତେ ଗନ୍ଦା କରିଦଉଛନ୍। କାଲି ଯାତ୍ରା ଥିଲା ନା ଦା, ସେଥିର୍ ଲାଗି ଏକା ପାର୍ଟି। ତ ଯାତ୍ରା ଥିଲା ହେବା, ପାର୍ଟି ପାର୍ଟି କରୁଛନ୍, ମଦ କାନ୍ ତ ଏକା ପିଇଛ ଦେଖା। ଆରେ ଗୋଟେ କମନ୍ ହେଇଗଲା ନା ଆଜକାଲ। ଦେଖ, ଏତେ ଗନ୍ଦଗିରେ ଆମେ ଏକ୍ସରସାଇଜ କରସୁଁ। କାଁ କରୁଛୁ ରେ ଏଇଟା? ନାଇଁ, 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 ଏଇଟା ଚାଲିଛେ ଖାଲି, ଟିକେ ହାରି ଲାଗୁ ବୋଲୁଛେ। ଜଲଦା କାଁ କରୁଛନ୍? ଓ ଦା, ରସି ନି ଆନିର୍ କାଁ ଆଜକା? ରସି ନି ଆନବାର୍, ହାତକେ ଖାଲି ଏନ୍ତା ଏନ୍ତା କରିକିନା ଡେଗୁଛନ୍ ଏଇଟା। ହଁ, ହେନ୍ତା। ରବ, ଏଇଟା ମାନେ ଦେଖିପାରୁଛି, କେବେ ଦେଖିଥିଲ ଗୁଟେ ଜାଗା ଏନ୍ତା କରି କେଚଡ଼ା? ଗୁଟେ ଦିନେ କରିଦେ ସରିଲୁ। ତାମାନେ ଯେତେ ମଦ କାନ୍ ଟିକେ ପଡ଼ିଛେ ଆମର୍ ଆଖର୍ ପାଖର୍ ଗାଁ ମାନକର୍ ବଡ଼ ମଦୁଆ ମାନେ, ଯାହାକି ଯଦି ଯିବେ ବୋଲେ ବାର୍ ମାନେ ପୁରା ଏନ୍ତା ହଲି ଯାସି, ଭୂମିକମ୍ପ ହେଲା ଏନ୍ତା। ସେ ମଦୁଆ ମାନେ ଏଇଟା ଆସିକରି ପିଇଛନ୍। ନାଇଁ ପାରେ, ମୁଁ ତ ନାଇଁ ପାରେ। ଘିଚ୍, ଘିଚ୍, ଘିଚ୍। ଆର୍ ଦୁଇ ଥର ଘିଚ୍। ନାଇଁ ଦାଦା, ନାଇଁ ପାରେ, ମୁଇଁ ମରିଯିମି। ବାର ସିଷ୍ଟମରେ କରବାର୍ କଥା ବୋ। ନି କେଁ? ହଏ। କେନ୍ତା କରି କରିନେସନ୍ ଦାଦା, ଆରେ 20 ଥର 25 ଥର ମାରିଦେସନ୍। ମୁଇଁ ତିନ୍ ଥର ମାରଲେ ଫେଫଲେ ଯାସି। ଆରେ। ହାୟ, ହାୟ। ସିଷ୍ଟମ ହ୍ୟାଙ୍ଗ ହେବା। ସିଷ୍ଟମ ହ୍ୟାଙ୍ଗ ହେଇଯିବା। କିଛି ଗୁଟେ ଦାଦା ମାନଙ୍କରୁ ଟ୍ରେନିଂ ନେବାକେ ପଡ଼ବା ମତେ। ସେ ଦାଦା ଗୁଟେ କେନ୍ ଆଡ଼େ ଦୌଡ଼ି ଗଲେ। ହେଆଡ଼େ ଯାଇଛନ୍। ମଦୁଆ ମାନକେ ତୁମରି ସୁଇ ହଉଛ ଦାଦା ତ। ଆଉ ସଲେ। ମତେ ଯେହେତୁ ନି ଡାକବାର୍ କି ନି, ମୁଁ ଗୁଟେ ବଡ଼ ମଦୁଆ ଆଏ। ଆରେ ବାପ ରେ। ଏକଲା ଏକଲା ପିଇ ଦଉଛେ, ଭଲ୍ କାମ୍ ନି କରବାର୍। ଦେଖି ପାରୁଥିବେ, ଗୁଟେ ଆସୁଛନ୍ ଆମର୍ ଖିଲାଡ଼ି, ବହୁତ ଜୋର ସେ ଦେଖିବାର, ପସିନା ପସିନା ହେଇଯାଇଛେ, ମାନେ ଗହଦ ଗହଦରେ ଭିଜି ଯାଇଛେ ସେ। ଆର୍ ଦେଖି ପାରୁଥିବେ କେନ୍ତା ଠାଟ୍ ଚାଲିଛେ ଭାଇ, କଡ଼ା ଲୁକ୍ ହେ। ଦିଲଟା ପୁରା ଦିଲଟା ପୁରା ଗାର୍ଡେନ ଗାର୍ଡେନ ହେଇଯିବା ପୁରା। ଗାର୍ଡେନ ଗାର୍ଡେନ, ଗାର୍ଡେନ। ନାଇଁ କହନା। ପ୍ରଭୁଜୀ, ଦେଖି ପାରୁଥିବେ ଦାଦାର ଲୁକ୍‌ଟା କାଣା, ପୁରା ପସିନା ଗହଦି ଗହଦି ଯାଇଛେ ପୁରା। ଆରେ ମୋର୍ ଭାଇ, ଦେଖି ପାରୁଥିବେ ଦାଦା, ପର୍ସନାଲିଟି ଟିକେ ଦେଖ ଖାଲି। ଓ ଦା, ବଡି ଟିକେ ଦେଖେଇ ଦିଅ, ବଡି ଟିକେ ଦେଖେଇ ଦିଅ। ଏନ୍ତା କରିଦିଅ ଟିକେ। ଇଏ ରେ। ତ ଆମରଟା ଭଜନରେ ଏକ୍ସରସାଇଜ ହଉଛେ, ଦେଖି ପାରୁଥିବେ। ଭଜନ କମ୍, ଡ୍ୟାନ୍ସ ଜାଦା ଚାଲିଛେ, ମାନେ ସରି, ଏକ୍ସରସାଇଜ କମ୍, ଡ୍ୟାନ୍ସ ଜାଦା। ତ ଭାବି ପାରୁଥିବେ ଡ୍ୟାନ୍ସ ଟାଇପ୍‌ର ହେ। ଆଉ ଦାଦା ଯେନ୍ଟା କି ଟ୍ରେନିଂ କରୁଛତ୍, ମାନେ ଶିଖାସତ୍। ଫେର୍ ଦେଖିବେ କାଣା କାଣା ପ୍ରୋବ୍ଲେମ୍ ହେଲା ଦାଦା, କାଣା ପ୍ରୋବ୍ଲେମ୍ ହେଲା ହେଠି ବୋଲେ ଯେ? ଓ ସରି, କଲ୍ ଆସଲା ଯେ ଦାଦା ହେଠି ବୋଲେ। କଲ୍ ଆସଲା ଯେ ହେଠି ବୋଲେ। ତ ଦାଦା ଶିଖାସତ୍ ଆମକୁ ସ୍ପେଶାଲି ଏକ୍ସରସାଇଜ। ଦେଖ, ଦେଖ। ବହୁତ ପ୍ରେସର ଲଗାସତ୍, ଯେନ୍ଟା କି ଝାଡ଼ା ଗଲେ ଲଗାସତ୍। ଏ, ନେହଲା କଥା ମାନେ କହୁଛେ, ତମକେ କାଣା ତୁଇ ନେହଲା କଥା ମାନେ ଶିଖଉଛୁ ଲୋକକେ? ହେଟା କାଁ କଥା ଏ, ଗାଇସ୍, ତମେ ମାନେ ଝାଡ଼ା ନି ଯାଅ କେଁ, ସତ୍ କହ ତ। ଓ, କ୍ୟା ବାତ! ଏ ବାବା, ବାବା, ବାବା। କଂଗ୍ରାଚୁଲେସନ୍। ବାହ। 100 କରୋଡ଼। ପେଟ୍ ଖୁଲିଛୁ ବେଲେ ଦେଖ। ଓ, ସରି, ସରି। ପଚାରୁନି ଦେଖା, ପେଟ୍ ଖୁଲିଛୁ। ଓ, ସରି, ସରି, ସରି। ସବୁ ତ କହିଦେଲୁ ନା, ଆର୍ କାଣା କେବ? ଦାଦା ନିଜେ କହିଦେଇଛୁ, ପେଟ୍ ଖୁଲି ଯାଇଛୁ ବୋଲୁ, ନି ଖୁଲବାର୍ ଗାଇସ୍। ଏ ଦେଖି ପାରୁଥିବେ, ଏନ୍ତା ଘିଚୁଛି। ଆମର୍ ବାର ବି ନି ନା। ଆଜି ଆସିକରି କିନି ଆମକେ ବାର ବନାବାକେ ପଡ଼ବା। ଏଟା କଲା କାଁ କାଁ ହେଇଯାଇଛେ କହ ତ? ଏନ କେନ୍ ଜୁଏ ଜଲା ଥିକେ? ଏଟା ପାଏନ୍ ବର୍ଷା, ବର୍ଷା। ମଛଲି ଭାଜି ଦେବେ, ମଛଲି। ହେଁ? नहीं होने का। किस चिंतन में इतने खोए हुए हो? ऐसा। ଅଦା ନକ୍ତି ଗୁଡ଼ି କାଲି ଦେଖି ଯାଇଥିଲ? ସବୁ ସରି ଥିଲା। ହେଁ? ସବୁ ସରି ଥିଲା, ବୋଲି ଯେ। ସରି ଯାଇଥିଲା ନା? କାଲି ଭୁଜା ଭୁଜି ଖାଇନା ପଲାନି। ଆରେ ଭାଇ ସାହେବ। ବଲି ନି ଦେଖିନା, ବଲି। ମୋବାଇଲ ଟିକେ ଗୁଟେ ଛାଣିଥିଲା ଦାଦା। ମୁଇଁ ଗେଲ୍ ଦେନି। ତାର ୱାର ସତରେ ବଇନି ଆର୍ ଗଲେନି ଭାଇ। କାର୍ତି। ଏ ଘଣା ପିଲା ଟାଟସ୍ ଦେଲା ଫେସବୁକ୍ ଥି। ହେମାନ। ମାଙ୍କଡ଼ ଭଳିଆ କେନ୍ତା ଚରସର ଯେ ଦେଖିଦିଅ। ସତରେ ମୁଇଁ ନିହେଲା ଜିନିଷଟେ କରମି ବୋଲଛେ ଯେ ତୁଇ ମତେ ସେ ପାଉଚ୍ ପିଉଛୁ ଯେ ତୁଇ ସକାଳ ଧରି ମୁଁ ଟିକେ ଭଲ୍ କାମ। ଓ ଦା ଗଛକେ କେନ୍ତା ଚରସନ୍ ଟିକେ ବତେଇ ଦିଅ। ମଙ୍କି ଷ୍ଟାଇଲ କେନ୍ତା ଅଛେ, ମଙ୍କି ଷ୍ଟାଇଲ। ଆଜ୍ ଗାଇସ୍, ଇ ପାଉଚ୍ ପିଇ ଦେଇଛେଁ। କେନ୍ ଇଟା, ଇଟା। Pain pouch. Pain pouch. ବୋଲେ ଜହ ନିଶା ହେଇଛେ। ଗଛ୍ କାଁ ଚଢ଼ମି, ଗଛ୍ ମତେ ଚଢ଼ି ଦଉଛେ। ବୋଲେ ଆଜ୍ ନି ଚଢ଼ୁନ। ଦେଖ ଟିକେ ଦେଖ, ସିଷ୍ଟମ ଟିକେ ଦେଖ। ସିଷ୍ଟମ ହିଲା ଦେਗਾ, ହିଲା ଡାଲା ବୋଲତେ। ଏ କାଣା ହିଲା ହିଲି ବୋଲଛେ ରେ, ଚଢ଼ ତୁଇ ଗଛ୍। ए बाबा, हमसे ये ना होगा, ये पहाड़ चढ़ने जैसा लगेगा हमको। ତ ଆମର ଏକ୍ସରସାଇଜ ଯେନ୍ ଯେନ୍ଟା ଥିଲା ସବୁ ଖତମ୍ ହେଇଗଲା। ତ ଏଇଟା ଆମେ ଗାଧି ଯାଉଛୁଁ, କାଠି କୁଟା କରମୁ, ଗାଧମୁ। ତ ଦେଖି ପାରବେ, ଏଇଟା ଆମର ବୁରୁଷ ଆନଛେଁ ମୁଇଁ। ହଁ, ଦାଦା ବୁରୁଷ ଆନସତ୍। ମୁଇଁ କାଠି କରି ସାରିନି ନା, ଟଏଲେଟ୍ ଗଲା ବେଲେ। ତ ସେ ଦାଦା ଗୁଟେ ବି ବୁରୁଷ ଆନସତ୍। ଏଇ ଦାଦା ଗୁଟେ ଖାଲି ମୋର ଏନ୍ତା କାଠି କରସି। ଯେନ୍ଟା ଦେଶୀ ପିଲା ହେ ଏମାନେ, ଏମାନେ ଟାଉନ୍ ଥି ରହୁଥିଲେ ହେବା। ଆମେ ଆଜକାଲ ବୁରୁଷ ଆନଛୁ, ଆମେ ହେଲା ଦେଶୀ ପିଲା। ଓ ସରି, ଏମାନେ ବି ଦେଶୀ ପିଲା ହେ, ଖାଲି ଟାଉନ୍‌ର ଫଲୋ କରୁଛ। ହଁ। ତ ସିଆଡ଼େ ଭାଇ ଦୁଇ ତିନିଟା ଅଛନ୍, ଦେଖମା ହେମାନେ କାଁ କରୁଛେ ଯେ। ଖୁବ୍ ଅଛନ୍ ୟାର, ସେମାନେ କାଣା କରୁଛେ ଯେ ବୁଝି ନି ହେବାର୍। ହେଁ? ମୁଇଁ ଆସ୍ଲା ବେଲୁ ଦେଖୁଛେଁ, ରାତିରୁ ଅଛନ୍, ବସିଛନ୍ ଗୁଟେ ଜାଗାତି। କିଛି ଗୁଟେ ତ ଗଡ଼ବଡ଼ ଅଛେ, दाल में कुछ काला है, या तो पूरी दाल ही काली है। ତ ସେମାନକେ ଦେଖା ବୋଲେ ଶୁନ, दाल କି काला କି ମୁଗ ଯେ ଜାନ। ତ ଦେଖି ପାରୁଥିବେ। କାଲା। ଓ ଦାଲ ମୁଗ ନେଇ ସେମାନେ ଅଛନ୍। ହଁ, ଦେଖି ପାରୁଥିବେ। ଏଇଟା ହଉଛନ୍ ଡ୍ୟାମ୍, ଡ୍ୟାମ୍। ହଉଛେ ନି ସେ ହେ। ଇଟା ହଉଛନ୍ ପରେ ଡ୍ୟାମ୍। ନାଇଁ, ନାଇଁ, ସରି, ଇଟା ହଉଛେ ଡ୍ୟାମ୍। ନାଇଁ, ନାଇଁ, ହେଇ ସାରିଛେ ନା, ଆରେ ପାଏନ୍ ଭରା ହେଇଛେ, ମାନେ ସରି, ପାଏନ୍ ଭରିଛେ ଇ ଡ୍ୟାମ୍ ଥି। କାଲି ଡ୍ୟାମ୍ ହେଇଛେ। ତ ଦେଖି ପାରୁଥିବେ କେନ୍ତା ମସ୍ତ ଦୋସ୍ତି ଅଛେ ଏମାନଙ୍କର। ମୁଇଁ ଗୁଟେ ସେପାରେଟ୍ ରହେସି, ମୋର୍ ଦୋସ୍ତି ନାଇଁ ନା ଏମାନଙ୍କର ସାଙ୍ଗେ। ଖାଲି ନାଇଁ ପାରେ। କାଣା ଖାଲି? ହଁ, କିଛି ନାଇଁ। ତ ଦେଖି ପାରୁଥିବେ ଏଇଟା। ଏଇଟା ମାଛ୍ ମାରୁଛେ, ମାଛ୍। ମାଛ୍ ନାଇଁ, ଚିଙ୍ଗଡ଼ି ମାଛ୍ ବାବା। କାଁ କରି ଆସିଥିଲେ ଭାଇମାନେ? ବୁଲି। ତ ଭାଇମାନେ ବୁଲି ଆସିଥିଲେ। ତ ଦେଖ, କେନ୍ତା ଚିଓଟି କେନ୍ତା ମାଛ୍ ଝୁଲା ଅଛି, ଦେଖ ଖାଲି, ଦେଖେ ତୁ। ହଏ, ହଏ। ଆରେ ଦେଖି ପାରୁଥିବେ ଚିଓଟି କେନ୍ତା, କାଣା ମାଛ୍ ଝୁଲା ହେଇଛେ କି ମାଛ୍ ମାରୁଛ? ନାଇଁ, ମାଛ୍ ଝୁଲା ହେଇଛେ କେଁ? ଓ, ସରି। ମାଛ୍ ଝୁଲା ନାଇଁ ହେବାର୍, ମାଛ୍ ଆଟା କଲା ଯେନ୍ ଦିଶଛେ, ଜୁମ୍ କରି ଦେଖୁଁ। ଏ ଭାଇ, ତୁଇ ମାଛ୍ ନି ଖୁଅ ରେ? ମାଛ୍ ବଲସ, ମୁଇଁ ମାଛ୍‌ର ଶାଲକି କେ ବି ନି ଶୁଙ୍ଘେ। ଏନ୍ତା କଥା କହୁଛ ତମେ। ଦେଖି। ହେ ଘାଟ ତ ଧୁମ୍ ଭିଡ଼ ଅଛେ ବୋ। ହେ ଘାଟ ବହୁତ ଭିଡ଼ ଅଛେ। ଆଉ ବୁଢ଼ା ହିରୋ ମାନେ ଅଛନ୍ ଏଥି। କେନ ମାରଲୋ, ଜନି ତ ରଖିଛି, କିଏ ଗୁଟେ ଜନି ରଖିଛି। ଲାଉ, ଲଉ, ଲଉ ଜନି, ଲଉ ଜନି। ହେଟା ସବଜି ଏକ ନମ୍ବର ଲାଗ୍ସି। ପୁରା ମିକ୍ସ ଡିଶ୍, ମିକ୍ସ। କହ ଦାଦା, କିଛି ଗୁଟେ। କାଁ କରୁଛୁ ତୁଇ ଏହାନ? କାମ ଧନ୍ଦା କାଣା? ଖାଲି ସୋ ସୋ ବୁଲୁଛୁ ଯେ। ଅନ୍ନ ଧ୍ୱଂସ କରୁଛୁ ଘର। ତମେ ଖାଇନି କହ ନା, ଘରେ ଏନ୍ତା ଏନ୍ତା କଥା ମାନେ ଶୁନସି ଯେ ହାର୍ଟ ଫେଲ୍ ହେଇଯିବା। ଭାଗ ବୃନ୍ଦାବନ ଭାଗ। ପଲାମି ରହ, ଟେନସନ୍ କାଁ ନେସ? ହଁ, ଲଉ ଜନି ଇଟା। ଖତମ୍। ତ ଗାଇସ୍, ଇନ ଗାଧମୁ ନା, ଇନ ସିଟ୍ ଖାଲି ଅଛି, ବହୁତ ସିଟ୍ ଖାଲି ଅଛି। ସରି, ସରି, ନାଇଁ, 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 ଆମେ ହାତ ଗୋଡ଼ ଟିକେ ଧରି ନି ପାରୁ, ମୋର୍ ଗୋଡ଼ ଧର, ମୋର୍ ଗୋଡ଼। ତ ଇନ ସିଟ୍ ଖାଲି ଅଛେ, ତ ଆମେ ଇନ ଗାଧମୁ। ଆଗକେ ଦେଖି ପାରୁଥିବେ କେତେ ଭିଡ଼ ଯେ ଦେଖା ଦଉଛେ ବେଲେ, ଇନ ଗାଧମୁ। ହଁ? ବିଦେଶୀ ଖରବୁଜା ଟିକେ ଦେଖିଦେ। ଇଟା ଖରବୁଜା ନି ସେ ଗାଇସ୍, ଲଉ ହେ, ଲଉ ଜନି। ଖରବୁଜା ଏନ୍ତା ବିଦେଶୀ ଖରବୁଜା। ତ ଚାଲ, ଇନ ସବୁ ସିଟ୍ ଖାଲି ଅଛେ, ଇନ ଗାଧମୁ, ତଲକେ ଉତରୁ। ଏ ଭାଇ, ଟିକେ ହୁଡ଼ା କୁଦା ଟିକେ କମ୍ କର, ଭଲ୍ ନିସି। ଛି, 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 ଛି। ଦେଖ, ସେ ଘାଟରେ କେନ୍ତା ଭିଡ଼ ଅଛି। ଏଥିକା ଆମେ ଇନ ଗୁଟେ ପର୍ସନାଲ ଘାଟ ଯେନ୍ଟା କି ଇନ ଗାଧୁଛୁ। ଡିଷ୍ଟ୍ରିକ୍ଟ ବୋ ଗୋଟେ ଏଟା। ମାଛ ଖୋପା ଅଛି କେନ୍ ନା? କଳାହାଣ୍ଡି କେ। କୋରାପୁଟିଆ ବୋ, କୋରାପୁଟ। ନବରଙ୍ଗପୁର, କୋରାପୁଟିଆ। ଲୋଡ଼ିଂ ମାଟି। କର ଗୁଟେ ଧର, ଗୁଟେ ଧର ନୁ, ମଜା ଲାଗ୍ବା। ତୁଣୁ ଥୁକ୍ ବି ନି ବାହାରବାର୍। ଖେକରେଇ ଦିଅ ରେ, କାର୍ ଦି ଖେକାର ଅଛି। ପୁରା ବଟେ ଲେଟ୍ କରୁଛ ଦାଦା। ଲାଗ, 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 ଟେକରି, ଟେକରି। ଟେକରି। ଧର, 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 ଧର। ଧର। ଧରିଦେନୁ ଆମେ। ଚାଲ, ଚାଲ। ତ ଗଧା ପଧା ସରଲା, ଆଉ ଏଇଟା ଆମେ ଘରକେ ପହଞ୍ଚିଛୁ ନା। ଦାଦା, ଆମେ ଏଇଟା ଗାଧି କରି ଫିରୁଛୁଁ କେନ୍ତି? ହଁ, ତ ଗାଇସ୍, ଆମେ ଯିବାର ଆଗରୁ ଏଇଟା ଟାଟା ବାଏ ବାଏ କରା ହଉଛେ। ତ ଏଇନ ଏଖା ଭିଡ଼ିଓ ବନ୍ଦ ହେଇଯିବା। ଘରକେ ଯାଇକରି ମୁଇଁ ଚାହା ପାନି ପିଉଛେଁ, ହେଟା ଦେଖାମି। ଆର୍ କାଣା କରବ? କିଛି ନାଇଁ ଭାଇ, ଆଜି ନାଇଁ, କିଛି ନାଇଁ। ଯେ ଯାତ୍ରା ଫାତ୍ରା କାଣା ପ୍ରତିଷ୍ଠା କରବେ ଭଳିଆ ଲାଗୁଛେ ମନ୍ଦିର। ତ ଆଗକେ ଅପଡେଟ୍ ଦେମି ମନ୍ଦିର ପ୍ରତିଷ୍ଠା କଲେ। କାଲିକା ଚିକେନ ଖାଇଲୁ ଭାଇ? ना प्रभु जी, हमें वो सब नहीं सूते। କହୁଛେ ଚିକେନ ଖାଇଲୁ କେଁ ବୋଲି କରି, ଯେନ୍ଟା କି ମୋର୍ ଧର୍ମ ବିରୁଦ୍ଧ ହେ, ମୁଇଁ ହେନ୍ତା କାମ ନି କରେ। ହଁ, ଯ ଦାଦା, ଦାଦା ଯାଉଛତ୍, ଏଟା ହଉଛେ ତାକର୍ ଘର୍। ସବେ ଇନ ବିଛିଡ଼ି ଯିମୁ, ଯାର୍ ରାସ୍ତାକେ ସେ ପଲାମୁ। ଜିନ୍ଦଗି ବି ଗୁଟେ ହେନ୍ତାଟା ହେ, ଜୀବନ ବି ହେନ୍ତାଟା ହେ।